ଦେଖୁନ୍, 46 ହେଇଛେ, ବୋଥ ସାଇଡ୍ ରହେବା କୁର୍ତ୍ତି। 46 ସାଇଡ୍? ହଁ, ବୋଥ ସାଇଡ୍ ରହେବା ଦେଖୁନ୍। ଆର୍ ଇଟାର ପ୍ରାଇସ୍ ଟା ରହୁଛେ ମାତ୍ର 600 ଟଙ୍କା ଦେଖୁନ୍। ମାତ୍ର 600 ଟଙ୍କା ଦେଖୁନ୍, ବୋଥ ସାଇଡ୍ କୁର୍ତ୍ତି ଦେଖୁନ୍ ଆପଣ। ରିକ୍ୱେଷ୍ଟ କରିଥିଲେ ଫେର୍ କି 46, 48 ସାଇଜ୍, 50 ସାଇଜ୍ ରେ ଆନୁନ୍ କହିକରି। Big size. ଏଟା ହଁ, ଏଟା ଦେଖୁନ୍, ଭିଡିଓ ରେ ଦେଖଉଛୁ। ଏଟା ବି 48 ସାଇଜ୍। ଇଟାର ପ୍ରାଇସ୍ ବି ରହେବା 700 ଟଙ୍କା ଦେଖୁନ୍, 48 ସାଇଜ୍। 40 ଏଟା? ଏଟା ଦେଖୁନ୍, 44 ସାଇଜ୍ ଅଛେ। ଆର୍ ଗଲା ଥର ଭାଇରାଲ କଲେକ୍ସନ। ହଁ, ଭାଇରାଲ କଲେକ୍ସନ। ଆର୍ ଇଟାର ପ୍ରାଇସ୍ ଟା ରହୁଛେ 1400 ଟଙ୍କା। ମାତ୍ର 1400 ଟଙ୍କା ଦେଖୁନ୍, କେନ୍ତା ବଢ଼ିଆ ଡିଜାଇନର କରା ହେଇଛେ, କେନ୍ତା କାମ କରା ହେଇଛେ, କେତେ ବଢ଼ିଆ କଲର ରେ ଅଛେ ଦେଖୁନ୍। ଇ କଲେକ୍ସନ ଆପଣ ମାନେ କିଛି ନାହେଲେ ବି 4000 ରୁ 5000 ଖର୍ଚ୍ଚ ହେବା, ଯଦି ଆପଣ ନିଜର ଡିଜାଇନ ରେ ଆପଣ ବନେଇ ବଲବେ, ଆଉ ଆପଣଙ୍କୁ ରେଡିମେଡ୍ ମିଲି ଯାଉଛେ ମାତ୍ର 1400 ଟଙ୍କା। ଦେଖୁନ୍, ତାର କଲର ଅପସନ ମାନେ ବି ଆଭେଲେବଲ ଅଛି। ଦେଖୁନ୍, ରେଡ୍ ବ୍ଲାକ୍ ରେ। 42 ସାଇଜ୍ ବି ଆଭେଲେବଲ ଅଛି। ଏଟା 44 ସାଇଜ୍। ଆଉ ତାର ପ୍ରାଇସ୍ ବି ରହେବା ଦେଖୁନ୍ ମାତ୍ର 1200 ଟଙ୍କା। ଦେଖୁନ୍, କେତେ ସୁନ୍ଦର ଦିଶୁଛେ ଦେଖୁନ୍, ସପ୍ଟାର ଡିଜାଇନ। ସପ୍ଟା ଡିଜାଇନ ଅଛେ, ମାତ୍ର 1200 ଟଙ୍କା। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓ କେ। ବର୍ତ୍ତମାନ ଫେରିକା ପହଞ୍ଚିଗଲିନ ମା ମାହେଶ୍ୱରୀ ହ୍ୟାଣ୍ଡଲୁମ୍, ଯେନ୍ଟା କି ଅଛେ ଆମର ରେମଣ୍ଡା, ୟୁକୋ ବ୍ୟାଙ୍କର ପାଖେ ହିଁ ଅଛେ। ଆର୍ ତାଙ୍କନୁ ଖାଲି ଏକ୍ସକ୍ଲୁସିଭ ସମ୍ବଲପୁରୀ ଡ୍ରେସ୍, ସମ୍ବଲପୁରୀ କୁର୍ତ୍ତି, ସମ୍ବଲପୁରୀ ଗାଉନ ମାନେ ମିଲସି। ଆର୍ ଯେନ୍ ରେଟ୍ ରେ ମିଲସି, ମାର୍କେଟ ସାରା କାଣା କେନ୍ସି ଜାଗାନୁ ଖୋଜି ଦେଖୁନ୍, ଏତ୍କି ଶସ୍ତାରେ ଆପଣମାନେ କାହିଁ ନା ପାନ୍। ସବୁ ଫାଇନ୍ କ୍ୱାଲିଟି ଡିଜାଇନର କଲେକ୍ସନ, ଯେନ୍ଟା କି ଆପଣମାନେ ସିଲାବେ ବେଲେ ବି ଯେତ୍କି ଯେତ୍କି ଦାମ ପଡ଼ବା, ତାର ସିଲାନି ଦାମ ନୁ ବି କମ୍ ଦାମରେ ଆପଣମାନେ ଏଇ ଜାଗାନୁ ପାଇଯିବେ। ତ ହେନ୍ତା ହେନ୍ତା କଲେକ୍ସନ ସବୁ ହପ୍ତା ଆମେ ଦେଖତେ ଲାଗୁଛୁଁ, ଆଜିକା ବି ହେନ୍ତା କଲେକ୍ସନ ମାନେ ଦେଖମା। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସ୍ ରେ ମିଲୁଛେ, ସେଟା ଆଗେ ଦେଖୁନ୍। ତ ଭିଡିଓ କେ ବିନା କାଟିକି ଆରମ୍ଭରୁ ଲାଷ୍ଟ ଯାକ ଦେଖୁନ୍, ବହୁତ କ୍ୱାଲିଟି ବାଲା ସମ୍ବଲପୁରୀ ଡ୍ରେସ୍, କୁର୍ତ୍ତି, ୟୁନିକ୍ ୟୁନିକ୍ କଲେକ୍ସନ ଦେଖମା। ଖାସ୍ ରେମଣ୍ଡା ଗାଁ, ମା ମାହେଶ୍ୱରୀ ହ୍ୟାଣ୍ଡଲୁମ୍, ଓନର ହେଲେ ଅଞ୍ଜଲି ମେହେର, ତାଙ୍କର ଦୁକାନରୁ। ଆଜିର କଲେକ୍ସନ ଯେନ୍ଟା ରହେବା, ଏଟା ସବୁ ଭିଡିଓରେ ଦେଖୁନ୍, ସବୁ ଦେଖା ହେବା। ଆପଣମାନେ ଖାଲି ୱେଟ୍ କରୁଥାଉନ୍। ଦେଖୁନ୍, କେତେ ସାରା କଲେକ୍ସନ ଅଛେ, ସପ୍ତା ବାଲା ଅଛେ, ବାନ୍ଧ ବାଲା ଅଛେ, କୁର୍ତ୍ତି ଅଛେ, ଗାଉନ ଅଛେ, ସବୁ ପ୍ରକାର କଲେକ୍ସନ ଅଛେ, ଯେନ୍ଟା କି ଆପଣମାନଙ୍କର ବଜେଟରେ ସବୁ ସାଇଜ୍, ଅଲ୍ ସାଇଜ୍ ଆଭେଲେବଲ୍ ଅଛେ। ଆପଣମାନେ ରେଟ୍ ଆଉ ପ୍ରାଇସ୍ ମାନେ ଏଇ ସାଇଜ୍ ମାନେ ସବୁ ଶୁଣୁଥାଉନ୍। ତ ଯାଉଁ ତାଙ୍କନୁ ପଚରାମା। ଏଟା ଦେଖୁନ୍, ପ୍ରପର ଆଡ୍ରେସ୍ ସବୁ ଲେଖା ହେଇଛେ, ଆପଣମାନେ ତାଙ୍କନୁ ଯାଉଁ ପଚରାମା। ତ ମ୍ୟାଡମ୍, ଫେର୍ ସ୍ୱାଗତ। ନମସ୍କାର। ତ ଆପଣଙ୍କର ନାଁ ଆଉ ଦୁକାନର ଆଡ୍ରେସ୍ ଫେର୍ କହିଦଉନ୍। ମୋର୍ ନାଁ ହଉଛେ ଅଞ୍ଜଲି ମେହେର, ଆମର୍ ଦୁକାନର ନାଁ ହଉଛେ ମା ମାହେଶ୍ୱରୀ ହ୍ୟାଣ୍ଡଲୁମ୍। ଆଉ ଆମର୍ ଆଡ୍ରେସଟା ହଉଛେ ଡିଷ୍ଟ୍ରିକ୍ଟ ବରଗଡ଼, ଗାଁଟା ହଉଛେ ରେମଣ୍ଡା, ୟୁକୋ ବ୍ୟାଙ୍କ ପାଖେ ହିଁ ଆମର୍ ରେମଣ୍ଡା ୟୁକୋ ବ୍ୟାଙ୍କ ପାଖେ ହିଁ ଘରଟା ଅଛେ। ହଁ। ୟୁକୋ ବ୍ୟାଙ୍କ ନୁ ଯେନ୍ ଭେଡ଼େନ ଗଲା ରାସ୍ତାରେ ତାଙ୍କର ଦୁକାନଟା ଲେଫ୍ଟ ସାଇଡ୍ ପଡ଼ବା। ଆର୍ ଯଦି ବି ଯେନ୍ ମାନେ ବାହାରୁ ଆସବେ, ଯଦି ଜାନି ନା ପାରନ୍, ତାଙ୍କର ଯେନ୍ ଉପରେ ଅଞ୍ଜଲି ମେହେର ଲେଖା ହେଇଛେ, ତା ତଲେ ଯେନ୍ ନମ୍ବରଟା ଅଛେ, ସେ ନମ୍ବରରେ ଆପଣମାନେ ଫୋନ୍ କରବେ ବେଲେ ଆପଣଙ୍କୁ ଡାଇରେକ୍ସନ ବତେଇଦେବେ କି ଗୁଗଲ ମ୍ୟାପ୍ର ଲୋକେସନ ପଠେଇଦେବେ, କି ନା ତ ଆପଣଙ୍କୁ ଯାଇକି ନିଜେ ରିସିଭ୍ କରିକି ଆନବେ, ତାଙ୍କ ଦୁକାନେ ପହଞ୍ଚିକରି ସବୁ କଲେକ୍ସନ ନିଜେ ନିଜେ ଦେଖିକି ନେଇ ପାରବେ। ଆର୍ ତାର ବାହାରେ ବି ଯେନ୍ ଆସି ନା ପାରନ୍, ଦୁରିଆନୁ ଦେଖୁଛନ୍, ଅନଲାଇନ୍ ମଗାଲେ ସବସେ ବେଷ୍ଟ ହେ। ଦିଲ୍ଲୀ, ମୁମ୍ବାଇ, ଅଲ୍ ଓଭର ଇଣ୍ଡିଆ ଯେନ୍ସି ଜାଗାନୁ ଆପଣମାନେ ଦେଖୁଛନ୍, ଇ ଡ୍ରେସ୍ ମାନେ ଯେନ୍ଟା ପସନ୍ଦ ଲାଗବା, ସ୍କ୍ରିନଶଟ କରବେ, ଉପରେ ହ୍ୱାଟ୍ସଆପ୍ ନମ୍ବର ଦିଆଯାଇଛେ, ସେନେ ଫଟୋ ପଠାବେ, ଆପଣଙ୍କୁ ପୁରା ଫଟୋ ଭିଡିଓ ମିଲିଯିବା। ଯଦି ଆପଣ ପସନ୍ଦ ଲାଗଲା ବାଦ ଆପଣମାନେ ପେମେଣ୍ଟ କରବେ, ଆଡ୍ରେସ୍ ଦେଲା ବାଦ ଆପଣଙ୍କର ଟିକେ ଯେନ ଥିଲେ ବି ସ୍ପିଡ୍ ପୋଷ୍ଟ ମାଧ୍ୟମରେ ୟା କୋରିୟର ମାଧ୍ୟମରେ ଆପଣଙ୍କର ଘର ଯାଏ ସବୁ ଡ୍ରେସ୍ କୁର୍ତ୍ତି ମାନେ ପଠେଇ ଦିଆହେବା। ଏଟା ଅନଲାଇନ୍ ଅଫଲାଇନ୍ ଦୁଇଟି ସୁବିଧା ବତା ହେଲା। ଆଉ ଆଜିର କଲେକ୍ସନ କାଁ କାଁ କଲେକ୍ସନ ଦେଖମା? ଆଜି ବି କୁର୍ତ୍ତି ଗାଉନ କଲେକ୍ସନ ରହେବା। ଆଉ ଦେଖୁନ୍, ଆଜି ଛୁଆ ମାନଙ୍କର ବି କିଛି କଲେକ୍ସନ ଦେଖମା, କୁର୍ତ୍ତି କଲେକ୍ସନ ମାନେ। ଛୁଆକର କଲେକ୍ସନ ବି କିଛି କିଛିଟା ଦେଖମା। ଛୁଆ ମାନଙ୍କରଟା ବି କିଛି ଦେଖମା। ଆଉ ସବୁ ରେଟ୍ ମିକ୍ସ ହେଇକରି ଆଜି କୁର୍ତ୍ତି କଲେକ୍ସନ ଦେଖମା। ସବୁ ମିକ୍ସ ରେଟ୍ ର ସବୁ କଲେକ୍ସନ ମାନେ ଦେଖମା। ତ ଯାଉଁ ବିନା ଡେରି ଷ୍ଟାର୍ଟ କରମା, ଦେଖମା ଆଜିର ସ୍ପେଶାଲ କଲେକ୍ସନ। ସେକେଣ୍ଡ କଲେକ୍ସନ ଦେଖମା। ଦେଖୁନ୍, ଏଇଟା ରହେବା ଆଜିର ଆମର ଫାର୍ଷ୍ଟ କଲେକ୍ସନ, ରାମା ଗ୍ରୀନ କଲର ରେ ଅଛେ। ଦେଖୁନ୍, ଏଇଟା 40 ସାଇଜ୍, ୱାନ୍ ସାଇଡ୍ ଅଛେ। ରାମା ଗ୍ରୀନ କଲର ଅଛେ, ଦେଖୁନ୍। ହଁ, ଆର୍ ଇତାର ପ୍ରାଇସ୍ ଟା ରହେବା ମାତ୍ର ଦେଖୁନ୍ 1200 ଟଙ୍କା। ମାତ୍ର 1200 ଟଙ୍କା। ଦେଖୁନ୍ କେତେ ଆଜି ଯେତ୍କି ବି କୁର୍ତ୍ତି ଗାଉନ ଦେଖାବା, ସବୁ ପୁରା ବଜେଟ ଭିତରେ ହିଁ ରହେବା। ଦେଖୁନ୍, ଏଇଟା 42 ସାଇଜ୍ ଅଛେ। ୱାନ୍ ସାଇଡ୍ ରହେବା। ଆର୍ ଇତାର ପ୍ରାଇସ୍ ବି ରହେବା ଦେଖୁନ୍ ମାତ୍ର 1200 ଟଙ୍କା। ମାତ୍ର 1200। ଗଲା ଥର ଇ କଲେକ୍ସନ ଟା ବହୁତ ଲୋକ୍ ପସନ୍ଦ କରିଥିଲେ। ହେତାର୍ ଲାଗି ଇଟା ଫେର୍ ଥରେ ରିଷ୍ଟକ୍ ହେଇଗଲାନ। ବହୁତ ଲୋକ୍ ମାଗିଥିଲେ, ହଁ। ନାଇଁ ପାଇଥାଇ ବି। ନାଇଁ ପାଇଥାଇ ବି। ଯାହାକେ ଦରକାର ସେମାନେ ନେଇ ପାରବେ। ଏଟା ଦେଖୁନ୍, 44 ସାଇଜ୍ ରେ ଅଛେ। ଏଟାର 42 ସାଇଜ୍ ବି ଆମର ପାଖେ ଆଭେଲେବଲ୍ ଅଛେ। 42 ସାଇଜ୍ ବି ଆଭେଲେବଲ୍ ଅଛେ। ଏଟା 44 ସାଇଜ୍ ଏ। ଆଉ ତାର ପ୍ରାଇସ୍ ବି ରହେବା ଦେଖୁନ୍ ମାତ୍ର 1200 ଟଙ୍କା। ଦେଖୁନ୍ କେତେ ସୁନ୍ଦର ଦିଶୁଛେ, ଦେଖୁନ୍ ସପ୍ଟାର ଡିଜାଇନ। ସପ୍ଟା ଡିଜାଇନ ଅଛେ, ମାତ୍ର 1200 ଟଙ୍କା। ମାତ୍ର 1200 ଟଙ୍କା। ଦେଖୁନ୍ କପଡ଼ା ତାଙ୍କର ଅଧା ଦାମ ନା ହୁଏ, ଦେଖୁନ୍ କପଡ଼ାର ଦାମ ନୁ ବି କମ୍ ଦାମରେ ଆପଣମାନେ କୁର୍ତ୍ତି ପାଇଯାଉଛନ୍, ସିଲାନି କୁର୍ତ୍ତି। ଏଟା ଦେଖୁନ୍, 42 ସାଇଜ୍ ଅଛେ। ଆଉ ଇତାର ପ୍ରାଇସ୍ ଟା ରହେବା ମାତ୍ର 1000 ଟଙ୍କା। ଦେଖୁନ୍ କେନ୍ତା କାମ କରାହେଇଛେ। ଆଉ 1000 ଟଙ୍କାରେ? ହଁ, ମାତ୍ର 1000 ଟଙ୍କାରେ ରହେବା। କେତେ ସୁନ୍ଦର ରହୁଛେ ଦେଖୁନ୍, ମାତ୍ର 1000 ଟଙ୍କାରେ ଦେଖୁନ୍ ଆପଣମାନେ ନେଇ ପାରବେ। ସାଇନିଂ ରେଡ୍ କଲର ରେ ଅଛେ। ଏଟା ଦେଖୁନ୍, ଗ୍ରୀନ କଲର ରେ ଅଛେ, ବୋତଲ ଗ୍ରୀନ କଲର ରେ। ଟେରାକୋଟାର ଡିଜାଇନ। ଟେରାକୋଟା ଫୁଲ ଫୁଲ ଡିଜାଇନ ଅଛେ। ଆଉ ଇତାର ପ୍ରାଇସ୍ ବି ରହେବା ଦେଖୁନ୍ ମାତ୍ର 1000 ଟଙ୍କା। ବହୁତ ସୁନ୍ଦର ଅଛେ, ଦେଖୁନ୍, ମାତ୍ର 1000 ଟଙ୍କା। ପିଓର ସମ୍ବଲପୁରୀ ହ୍ୟାଣ୍ଡଲୁମ୍ କପଡ଼ା ହିଁ ରହେବା ଏଇଟା। ସବୁ ସମ୍ବଲପୁରୀ ପିଓର ହ୍ୟାଣ୍ଡଲୁମ୍ କପଡ଼ା ମାନେ ଆପଣଙ୍କୁ ଦିଆ ହଉଛେ। ନା ଭାବୁନ୍ କି ଏତ୍କି କମ ରେଟ ରେ ଦଉଛନ୍ ବୋଲି ଏନ୍ତା କପଡ଼ା ଇଆଡ଼ ସିଆଡ଼ ଥିବା ବୋଲେ, ପୁରା ବେଷ୍ଟ କ୍ୱାଲିଟି ଆପଣଙ୍କୁ ପୁରା। ଏଇଟା ଦେଖୁନ୍, 46 ସାଇଜ ରେ ଅଛେ। ଇତାର ଆଉ ଗୁଟେ 42 ସାଇଜ ବି ଅଛେ, ଯେନ୍ଟା ଯାହାକେ ଦରକାର ମତେ ଏଇଟା ନେଇ ପାରବେ ମେସେଜ କରି କରି। ଆଉ ଇତାର ପ୍ରାଇସ୍ ବି ରହେବା ଦେଖୁନ୍ ମାତ୍ର 1000 ଟଙ୍କା। ମାତ୍ର 1000 ଟଙ୍କା। ଘର ଘର ଟେରାକୋଟା ଡିଜାଇନ ରେ ଅଛେ, ଏଇଟା ଗୁଟେ ପୁରା ନ୍ୟୁ କଲର ରେ ଅଛେ। ଏଟା ଛୋଟ ବଡ଼ ସାଇଜ ବି ମ୍ୟାଡମ କୁ ପଚରେଇ କରି ଆପଣ ନେଇ ପାରବେ, ଏଥିରେ ଆଭେଲେବଲ ଅଛେ ସାଇଜ ମାନେ। ଏଟା ବି ଦେଖୁନ୍, ଗ୍ରେ କଲର ରେ ଅଛେ। ଟେରାକୋଟାର ଚକ୍ର ଟେରାକୋଟା, ରାଉଣ୍ଡ ଟେରାକୋଟା ଅଛେ। ଆର ସପ୍ଟାର ଡିଜାଇନ। ହଁ, ସପ୍ଟା ଡିଜାଇନ ବି ଅଛେ, 42 ସାଇଜ ରହେବା। ଏଟାର ପ୍ରାଇସ୍ ବି ରହେବା ମାତ୍ର 1000 ଟଙ୍କା। ଦେଖୁନ୍। ବହୁତ ସୁନ୍ଦର ଅଛି, ଦେଖୁନ୍, ମାତ୍ର 1000 ଟଙ୍କା। 1000 ଟଙ୍କା। ସୁନ୍ଦର କଲେକ୍ସନ ଦେଖୁନ୍, ଗ୍ରେ କଲର ରେ ଅଛେ। ଆଉ ଆପଣ ମାନେ ଯେନ୍ ଡ୍ରେସ ମାନେ ଦେଖୁଛନ୍, କୁର୍ତ୍ତି ମାନେ ଦେଖୁଛନ୍, କାହିଁ ଏତ୍କି ଶସ୍ତାରେ ଖୋଜଲେ ବି ନାଇଁ ମିଲେ। ଆଉ ଏଟା ସମ୍ବଲପୁରୀ ହ୍ୟାଣ୍ଡଲୁମ୍, ଏଟା ହାତେ ବୁନଲା ଡ୍ରେସ ମେଟେରିଆଲ ଥାନ ମାନେ, ତାରପରେ ସିଲା ହେଇଛି। 44 ସାଇଜ ଅଛେ। ଇତାର ପ୍ରାଇସ୍ ବି ରହେବା 1000 ଟଙ୍କା। ଆଜି ଯାହା ବି କୁର୍ତ୍ତି ଦେଖାହେବା ସବୁ A1 quality ରେ ହିଁ ରହେବା, କିଛି କପଡ଼ାରେ କମ୍ପ୍ଲେନ ବି ନାଇଁ ରହେ। ଆଉ ସବୁରେ ଲାଇନିଂ ବି ପଲେଇ ଆସବା। ଦେଖୁନ୍, ଏଟା 42 ସାଇଜ ଅଛେ। ଆଉ ଇତାର ପ୍ରାଇସ୍ ବି ରହେବା 1000 ଟଙ୍କା। ମାତ୍ର 1000 ଟଙ୍କା। ଦେଖୁନ୍, କେତେ ସୁନ୍ଦର ଅଛି କଲେକ୍ସନ, ମାତ୍ର 1000 ଟଙ୍କାରେ ଆପଣ ମାନେ ପାଇଯିବେ। ଏଟା ବି ଦେଖୁନ୍, ରେଡ କଲର ରେ ଅଛେ। ଆଉ ଫୁଲ ଫୁଲ ଟାଇପ ର ଡିଜାଇନ କରା ହେଇଛେ। ଦେଖୁନ୍, କେତେ ସୁନ୍ଦର ଟେରାକୋଟା ଡିଜାଇନ ଅଛି। ଇତାର ପ୍ରାଇସ୍ ବି ରହେବା ଦେଖୁନ୍ 1000 ଟଙ୍କା। ମାତ୍ର 1000 ଟଙ୍କା। ଦେଖୁନ୍, କପଡ଼ା ଘିନଲେ ଭାବୁନ୍ କେତେ ରେଟ ପଡ଼ବା, ତାର ସାଙ୍ଗେ ସାଙ୍ଗେ ଦେଖୁନ୍ ଡ୍ରେସ, ରେଡିମେଡ ଡ୍ରେସ ଆପଣଙ୍କୁ 1000 ଟଙ୍କାରେ ଜାଗାରେ ମିଲି ଯାଉଛି। ଏଟା ବି ଦେଖୁନ୍, 42 ସାଇଜ ଏ। ଟିକେ ସାଇନିଂ ବି ଅଛି। ହଁ, ସାଇନିଂ ବି ଅଛି, ଠିକଡ଼ି ଠିକଡ଼ି ଟାଇପ ର କାମ କରା ହେଇଛେ। ଆଉ ଇତାର ପ୍ରାଇସ୍ ବି ରହେବା 1000 ଟଙ୍କା, 42 ସାଇଜ। 1000 ଟଙ୍କା ଦେଖୁନ୍, 42 ସାଇଜ ଦେଖୁନ୍, ଆପଣ ମାନେ ରେମଣ୍ଡା ଗାଁ ଅଞ୍ଜଲି ମେହେରଙ୍କର ଦୁକାନରୁ ଏଟା ମଗେଇ ପାରବେ, ଅନଲାଇନ ୟା ଅଫଲାଇନ ଆପଣ ମାନେ ତାଙ୍କ ଦୁକାନ କେ ବି ଆସିକି ନେଇ ପାରବେ। ଯାହାକୁ ଯେନ୍ଟା ପସନ୍ଦ। ଦେଖୁନ୍, 44 ସାଇଜ ଏ। 44 ସାଇଜ। ଏନର ଦେଖୁନ୍ କେନ୍ତା ୟୁନିକ ଡିଜାଇନ ଅଛି, ପୁରା ଛୋଟ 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 ହିସାବେ ବାନ୍ଧ କାମ କରା ହେଇଛେ। ଆଉ ଇତାର ପ୍ରାଇସ୍ ବି ରହେବା 1000 ଟଙ୍କା। ମାତ୍ର 44 ସାଇଜ। 1000 ଟଙ୍କାରେ ଦେଖୁନ୍, 44 ସାଇଜରେ ଆପଣଙ୍କୁ ମିଲି ଯାଉଛେ। ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛନ୍, ଟିକେ ଜଲଦି ଜଲଦି ବୁକିଂ କରବେ। ଏଟା ଦେଖୁନ୍, 40 ସାଇଜ ରେ ଅଛେ। ଏଟାର ପ୍ରାଇସ୍ ବି ରହେବା 1000 ଟଙ୍କା। ମାତ୍ର 1000 ଟଙ୍କା। ଏଟା ବି ଟେରାକୋଟା ଫୁଲ ଗମଲା ୱାର୍କ ରେ ଅଛେ। ମାତ୍ର 1000 ଟଙ୍କା ରହେବା। ମାତ୍ର 1000 ଟଙ୍କାରେ ଦେଖୁନ୍, 40 ସାଇଜ ଆପଣଙ୍କୁ ମିଲି ଯାଉଛେ, ବହୁତ ହି ଶସ୍ତା ଅଛି ଦେଖୁନ୍। ଆଉ ଆଜିର କପଡ଼ା ଦେଖୁନ୍, କେତେ ଫାଇନ୍ କ୍ୱାଲିଟି, କେତେ ବେଷ୍ଟ କପଡ଼ା ଆପଣଙ୍କୁ ଏତେ ଶସ୍ତା ଦାମରେ ମିଲି ଯାଉଛେ। ଏଟା ବି ଦେଖୁନ୍, 40 ସାଇଜ ରହେବା। ରାମା ଗ୍ରୀନ କଲର। ହଁ, ରାମା ଗ୍ରୀନ କଲର, ଆଉ ଇତାର ପ୍ରାଇସ୍ ବି ରହେବା ମାତ୍ର 1000 ଟଙ୍କା। ବହୁତ ହି ସୁନ୍ଦର ଅଛି ଦେଖୁନ୍, ମାତ୍ର 1000 ଟଙ୍କା। ଗ୍ରୀନ କଲର ଅଛି। କେତେ ସୁନ୍ଦର ଲାଗୁଛେ ଦେଖୁନ୍। ଯାହାକି ଯେ ସାଇଜ ପସନ୍ଦ ଲାଗୁଛେ, ଆପଣ ମାନେ ଇୟରଫୋନ ରେ ଭଲସେ ଶୁଣୁଥାଉନ୍, ପ୍ରାଇସ୍ ମାନେ ସବୁ ଡିଟେଲ ମାନେ ଆପଣଙ୍କୁ ସବୁ ବତା ହଉଛେ। ଏଟା ଦେଖୁନ୍, ବ୍ଲୁ କଲର ରେ ଅଛେ। ଆଉ ଇତାର ପ୍ରାଇସ୍ ବି ରହେବା ମାତ୍ର 1000 ଟଙ୍କା, ସାଇଜ ହଉଛେ 40। ସାଇଜ 40 ସାଇଜ। 40 ସାଇଜ 1000 ଟଙ୍କା। ମାତ୍ର 1000 ଟଙ୍କାରେ ଦେଖୁନ୍ ଆପଣଙ୍କୁ ମିଲି ଯାଉଛେ ରେମଣ୍ଡା ଗାଁନୁ ବହୁତ ସବୁନୁ ଶସ୍ତା ଦାମରେ, ସବୁଠାରୁ ଶସ୍ତା ଦାମରେ A1 quality Sambalpuri kurti gown collection. ଦେଖୁନ୍, ଟିକେ ସପ୍ଟା ସପ୍ଟା କାମ ରେ ଅଛେ। ଆଉ ଏଇଟା ବି ରହେବା 40 ସାଇଜ ରେ। ଆଉ ଇତାର ପ୍ରାଇସ୍ ବି ଆସବା ମାତ୍ର 1000 ଟଙ୍କା। ଦେଖୁନ୍। ବହୁତ ଶସ୍ତା ଅଛି ଦେଖୁନ୍, ମାତ୍ର 1000 ଟଙ୍କା। ଦେଖୁନ୍, କେତେ ବଢ଼ିଆ ସପ୍ଟା ଡିଜାଇନ ଥିଲା ସମ୍ବଲପୁରୀ କୁର୍ତ୍ତି। ଏଟା 42 ସାଇଜ ଅଛେ ଦେଖୁନ୍। 42 ସାଇଜ। ଗ୍ରୀନ କଲର ରେ ଅଛେ। ହଁ। ଆଉ ଇତାର ପ୍ରାଇସ୍ ବି ରହେବା ମାତ୍ର 1000 ଟଙ୍କା। ବହୁତ ସୁନ୍ଦର ଅଛି ଦେଖୁନ୍, ମାତ୍ର। ଆଜିର ଡିଜାଇନ ଆଉ କଲେକ୍ସନ ମାନେ ଖାଲି ଦେଖୁଥାଉନ୍, ପୁରା ସବୁ ବହୁତ ଖାସ ରହେବା ଡିଜାଇନ ମାନେ। ଏଟା ଦେଖୁନ୍, 44 ସାଇଜ ଅଛେ। 44 ସାଇଜ। ହଁ, ଆଉ ଇତାର ପ୍ରାଇସ୍ ବି ଅଛେ ମାତ୍ର 1000 ଟଙ୍କା। ବହୁତ ସୁନ୍ଦର ଅଛି ଦେଖୁନ୍, ମାତ୍ର 1000। ବ୍ଲୁ କଲର ରେ ଅଛେ। ମାତ୍ର 1000 ଟଙ୍କା। କେତେ ବଢ଼ିଆ ସୁନ୍ଦର ଅଛି ଦେଖୁନ୍, ମାତ୍ର 1000 ଟଙ୍କା ଦେଖୁନ୍ ଆପଣ ମାନେ ପାଇଯିବେ। ବହୁତ ହି ଜବରଦସ୍ତ କଲେକ୍ସନ, ବହୁତ ହି କ୍ୱାଲିଟି ବାଲା କଲେକ୍ସନ। ଏଟା ବି ଦେଖୁନ୍, ଗୁଟେ ରାମା ଗ୍ରୀନ ରେ ଅଛେ, ସାଇନିଂ କଲର ରେ, 42 ସାଇଜ। ଆଉ ଇତାର ପ୍ରାଇସ୍ ବି ରହେବା ଦେଖୁନ୍ ମାତ୍ର 1000 ଟଙ୍କା। ବହୁତ ସୁନ୍ଦର ଅଛି ଦେଖୁନ୍, ମାତ୍ର 1000 ଟଙ୍କା। ଦେଖୁନ୍, ରାମା ଗ୍ରୀନ କଲର ଟେରାକୋଟା ଡିଜାଇନ ରେ ଅଛେ, ଆଉ ଫୁଲ ଫୁଲ ଡିଜାଇନ ର କେତେ ବଢ଼ିଆ ବଢ଼ିଆ ସୁନ୍ଦର ସୁନ୍ଦର କଲେକ୍ସନ। ଦେଖୁନ୍ ଆଜିର କଲେକ୍ସନ ପୁରା, ଇ କଲେକ୍ସନ ମାନେ ଆପଣ ମାନେ ଥାନ ମାନେ ଘିନବେ ବେଲେ ଭାବୁନ୍ କେତେ ଟଙ୍କା ଲେଖା ମିଟର ଥିବା। ଆପଣଙ୍କୁ ଦେଖୁନ୍ କେତେ ଶସ୍ତା ଦାମରେ ଆପଣଙ୍କୁ ମିଲି ଯାଉଛେ। ଏଟା ଗୋଟେ ଦେଖୁନ୍, ପର୍ପଲ କଲର ରେ ଅଛେ, 46 ସାଇଜ, ଆଉ ଇତାର ପ୍ରାଇସ୍ ବି ରହେବା ମାତ୍ର 1000 ଟଙ୍କା। ବହୁତ ସୁନ୍ଦର ଅଛି ଦେଖୁନ୍, ମାତ୍ର 1000 ଟଙ୍କା ଦେଖୁନ୍। 1000 ଟଙ୍କା ରହେବା ଇତାର ବି ପ୍ରାଇସ୍। ସୁନ୍ଦର କଲେକ୍ସନ। ଏହା ଟିକେ ଆମେ ଲୋ ରେଞ୍ଜ ରେ ଦେଖମା, ଏଟା ଟିକେ 1000 ରେ ଥିଲା। ଏଟା ଦେଖୁନ୍, 46 ସାଇଜ ଏ, ବୋଥ ସାଇଡ ରହେବା କୁର୍ତ୍ତି। 46 ସାଇଜ। ହଁ, ବୋଥ ସାଇଡ ରହେବା ଦେଖୁନ୍। ଆଉ ଇତାର ପ୍ରାଇସ୍ ଟା ରହୁଛେ ମାତ୍ର 600 ଟଙ୍କା ଦେଖୁନ୍। ମାତ୍ର 600 ଟଙ୍କାରେ ଦେଖୁନ୍, ବୋଥ ସାଇଡ କୁର୍ତ୍ତି ଦେଖୁନ୍, ଆପଣ ମାନେ ପାଇଯିବେ ଖାସ୍ ରେମଣ୍ଡା ଗାଁନୁ। ଆଉ ଏଟା ଟିକେ ଜଲଦି ଜଲଦି ବୁକିଂ କରବେ, ନା ତ ଏଟା ପ୍ରାୟ ଭିଡିଓ ଛାଡ଼ଲା ମାତ୍ରକେ ସବୁ ଆଉଟ ଅଫ ଷ୍ଟକ୍ ହେଇଯାସି। ଆଉ ଏଇଟା ବି ଦେଖୁନ୍, 40 ସାଇଜ ଅଛେ। ଇତାର ହ୍ୟାଣ୍ଡ ରେ ବି ଦେଖୁନ୍, ସେମ୍ ହେନ୍ତା ହିଁ କପଡ଼ା ଅଛେ। ତାରପରେ ଦେଖୁନ୍ କେତେ ବଢ଼ିଆ ସୁନ୍ଦର ଦିଶୁଛେ ଇତାର। ଦେଖୁନ୍, ଏଟା ବ୍ଲୁ କଲର ଅଛେ, ଏଟା ବି ବୋଥ୍ ସାଇଡ୍ ରହେବା। ଆଉ ଇତାର ପ୍ରାଇସ୍ ବି ରହେବା 700 ଟଙ୍କା, 40 ସାଇଜ୍। 700 ଟଙ୍କା ଦେଖୁନ୍, ବୋଥ୍ ସାଇଡ୍, ମାତ୍ର 40 ସାଇଜ୍। 700 ଟଙ୍କା ଦେଖୁନ୍। ଇତାର ହ୍ୟାଣ୍ଡ ରେ ବି ସେମ୍ କପଡ଼ା ରହେବା। ଏଟା ଦେଖୁନ୍, 44 ସାଇଜ୍ ଅଛେ। ମଝିରେ ପ୍ୟାଚ୍ ଦିଆ ହେଇଛେ, ଏଟା ଦେଖୁନ୍ ରେଡ୍ କଲର ରେ। ଅମ୍ବ୍ରେଲା ଛତାର ଡିଜାଇନ ଅଛି। ଅମ୍ବ୍ରେଲା ଛତା ଡିଜାଇନ ରେ। ଆଉ ଇତାର ପ୍ରାଇସ୍ ବି ରହେବା 700 ଟଙ୍କା। ମାତ୍ର 700 ଟଙ୍କା। ଇତାର ବ୍ୟାକ୍ ସାଇଡ୍ ରେ ନା ବୁଟି କପଡ଼ା ଅଛି। ଏଟା ଦେଖୁନ୍ 42। ଦେଖୁନ୍ କେତେ ବଢ଼ିଆ ସୁନ୍ଦର ଲାଗୁଛେ କଲେକ୍ସନଟା। ଏଟା ଦେଖୁନ୍ 42 ସାଇଜ୍ ଅଛେ, ମଝିରେ ସପ୍ଟା ୱାର୍କ ଅଛେ, ଇତାର ପ୍ରାଇସ୍ ବି ରହେବା 700 ଟଙ୍କା। ମାତ୍ର 700 ଟଙ୍କା। ଦେଖୁନ୍ କେତେ ସୁନ୍ଦର କଲେକ୍ସନ ଦେଖୁନ୍, ସପ୍ଟା ଡିଜାଇନ। ଆଜିକା ଦେଖୁନ୍ କମ୍ ଦାମ ରେ ବି ଦେଖୁନ୍ କେତେ ବଢ଼ିଆ ବଢ଼ିଆ କଲେକ୍ସନ ମିଲି ଯାଉଛେ ଦେଖୁନ୍, ବୋଥ୍ ସାଇଡ୍ ଫେର୍। ଏଟା ବି ଦେଖୁନ୍। ହଁ, ଏଟା ବି ବୋଥ୍ ସାଇଡ୍ ଅଛେ। ସ୍ୱସ୍ତିକ ଡିଜାଇନ। 40 ସାଇଜ୍। 40 ସାଇଜ୍। ଆଉ ଇତାର ପ୍ରାଇସ୍ ବି ରହେବା ମାତ୍ର 700 ଟଙ୍କା। ମାତ୍ର 700 ଟଙ୍କା। ଦେଖୁନ୍ ଆପଣମାନେ ପାଇବେ କେତେ ବଢ଼ିଆ ସୁନ୍ଦର କଲେକ୍ସନ। ବୋଥ୍ ସାଇଡ୍ ଅଛେ, 700 ଟଙ୍କା। ବୋଥ୍ ସାଇଡ୍ ମାତ୍ର 700 ଟଙ୍କା ଦେଖୁନ୍ ଆପଣମାନେ ପାଇଯିବେ। ଏଟା ଦେଖୁନ୍ 46 ସାଇଜ୍ ଅଛେ, ବୋଥ୍ ସାଇଡ୍ ରହେବା ଏଟା ବି। ଆଉ ଇତାର ପ୍ରାଇସ୍ ଟା ରହେବା ମାତ୍ର 600 ଟଙ୍କା ଦେଖୁନ୍। ମାତ୍ର 600 ଟଙ୍କାରେ ଦେଖୁନ୍ ବୋଥ୍ ସାଇଡ୍ ସମ୍ବଲପୁରୀ କୁର୍ତ୍ତି ଦେଖୁନ୍ କେତେ ସୁନ୍ଦର ଦିଶୁଛେ ଦେଖୁନ୍, ବୋଥ୍ ସାଇଡ୍ 600 ଟଙ୍କା ମାତ୍ରରେ। ତାରପରେ ଦେଖୁନ୍ ଏଟା, ଏଟା ବି ଦେଖୁନ୍ କେତେ ବଢ଼ିଆ କଲର ଅଛି। ଏଟା ବି ଦେଖୁନ୍ ପିଙ୍କ ବ୍ଲାକ୍ କଲର ରେ ଅଛେ। କମ୍ବିନେସନ ଅଛି। 46 ସାଇଜ୍ ଏଟା ବି ରହେବା। 46 ସାଇଜ୍। ହଁ। ଇତାର ପ୍ରାଇସ୍ ଟା ବି ରହେବା ମାତ୍ର 700 ଟଙ୍କା। ଦେଖୁନ୍, 700 ଟଙ୍କା ଦେଖୁନ୍ କେତେ ବଢ଼ିଆ ସମ୍ବଲପୁରୀ କୁର୍ତ୍ତି ଆପଣମାନେ ନେଇପାରବେ ଖାସ୍ ରେମଣ୍ଡା ଗାଁନୁ। ଆପଣମାନେ ଯେନ୍ଟା ବି ପସନ୍ଦ ଲାଗୁଛେ ସ୍କ୍ରିନଶଟ କରୁନ୍, ଉପରେ ନମ୍ବର ଅଛି, ଫଟୋ ପଠଉନ୍, ଆଉ ଆପଣମାନେ ଅନଲାଇନ ଏଟା ନଉନ୍, ଯେନ୍ ଥିଲେ ବି ଆପଣ ଘର ଯାକ ପହଞ୍ଚିବା। ତାରପରେ ଦେଖୁନ୍, ହାଫ ହାଫ ରେ ଅଛି ବ୍ଲାକ୍ ଆଉ ରେଡ୍। ହାଫ ହାଫ ରେ ବ୍ଲାକ୍ ରେଡ୍ ଅଛି। ଇତାର ପ୍ରାଇସ୍ ବି ରହେବା 700 ଟଙ୍କା, ସାଇଜ୍ ରହୁଛେ 46। ସାଇଜ୍ 46, ମାତ୍ର 700 ଟଙ୍କା। ଏଟା ବି ବୋଥ୍ ସାଇଡ୍ ପଲେଇ ଆସବା। ବହୁତ ସୁନ୍ଦର ଦିଶୁଛେ କଲେକ୍ସନ। ଦେଖୁନ୍, ଏକ ସେ ଏକ କଲେକ୍ସନ, ଏକ ସେ ଏକ ଡିଜାଇନ କଲେକ୍ସନ ସବୁ ଆଭେଲେବଲ ଅଛେ। ଭିଡିଓ ଲାଷ୍ଟ ଦେଖୁନ୍। ଦେଖୁନ୍, 46 ସାଇଜ୍ ଅଛେ। ବୋଥ୍ ସାଇଡ୍ ରହେବା, ଇତାର ପ୍ରାଇସ୍ ବି ରହେବା 700 ଟଙ୍କା। ମାତ୍ର 700 ଟଙ୍କା। ଦେଖୁନ୍ କେତେ ସୁନ୍ଦର ଲାଗୁଛେ କଲେକ୍ସନ, ଆପଣମାନେ ନେଇ ପାରବେ। ଏଟା ଦେଖୁନ୍, 48 ସାଇଜ୍ ଅଛେ। ବୋଥ୍ ସାଇଡ୍। ଇତାର ପ୍ରାଇସ୍ ବି ରହେବା ମାତ୍ର 700 ଟଙ୍କା। ମାତ୍ର 700 ଟଙ୍କା। 700 ଟଙ୍କା ରହେବା। କେତେ ସୁନ୍ଦର ଦିଶୁଛେ କଲେକ୍ସନ। 48 ସାଇଜ୍ ରହେବା। ଏଟା ବି ଦେଖୁନ୍, 48 ସାଇଜ୍ ଅଛେ। ଇତାର ପ୍ରାଇସ୍ ବି ରହେବା ମାତ୍ର 700 ଟଙ୍କା। ମାତ୍ର 700 ଟଙ୍କା। ତାର ବ୍ୟାକ୍ ସାଇଡ୍ ଦେଖୁନ୍, ଏନ୍ତା ରେଡ୍ କଲର ପଲେଇ ଆସବା। 700 ଟଙ୍କା ରହେବା ଏଟା ବି। ବହୁତ ସୁନ୍ଦର ଅଛି। ଦେଖୁନ୍, ମାତ୍ର 700 ଟଙ୍କା ଦେଖୁନ୍, ଆପଣମାନେ ପାଇଯିବେ କେତେ ବଢ଼ିଆ ସୁନ୍ଦର କଲେକ୍ସନ। ଦେଖୁନ୍ ସାର୍, ଯେନ୍ଟା ପସନ୍ଦ ଲାଗବା, ଦେଖୁନ୍ କେନ୍ତା ବଟମର ଡିଜାଇନ ହେଇଛେ ଦେଖୁନ୍। ଏଟା ଦେଖୁନ୍, 48 ସାଇଜ୍ ଅଛେ। ଆଉ ଇତାର ପ୍ରାଇସ୍ ବି ରହେବା ମାତ୍ର 700 ଟଙ୍କା। ବହୁତ ସୁନ୍ଦର। ଏଟା ବି ବୋଥ୍ ସାଇଡ୍ ଆସବା ଦେଖୁନ୍। ବୋଥ୍ ସାଇଡ୍ ଦେଖୁନ୍, ମାତ୍ର 700 ମାତ୍ର 700 ଟଙ୍କା। କେତେ ସୁନ୍ଦର ଦିଶୁଛେ ଦେଖୁନ୍ କଲେକ୍ସନ, କେତେ ବଢ଼ିଆ ଲାଗୁଛେ କଲେକ୍ସନ ଦେଖୁନ୍। ଆଜିର କଲେକ୍ସନ ପୁରା A1 quality ଦେଖୁନ୍। ବହୁତ ଲୋକ୍ ଏଟା ରିକ୍ୱେଷ୍ଟ କରିଥିଲେ ଫେର୍ କି 46, 48 ସାଇଜ୍, 50 ସାଇଜ୍ ରେ ଆନୁନ୍ କହିକରି। ବିగ్ ସାଇଜ୍ ଏଟା। ହଁ, ଏଟା ଦେଖୁନ୍, ଭିଡିଓରେ ଦେଖଉଛୁ। ଏଟା ବି 48 ସାଇଜ୍ ଏ। ଇତାର ପ୍ରାଇସ୍ ବି ରହେବା 700 ଟଙ୍କା। ଦେଖୁନ୍, 48 ସାଇଜ୍। 48 ସାଇଜ୍ ବି ଦେଖୁନ୍, ମାତ୍ର ଇତାର ବ୍ୟାକ୍ ସାଇଡ୍ ବି ପିଙ୍କ କଲର ଆସବା। 700 ଟଙ୍କା ରହେବା। କେନ୍ତା ଡିଜାଇନ ବି ଅଛି ଦେଖୁନ୍, କେତେ ହେନ୍ତା ଏରା ଗେରା ନାଇଁ, ପୁରା ବେଷ୍ଟ ଡିଜାଇନ ବି ଦେଖୁନ୍, ଆପଣଙ୍କୁ 700 ଟଙ୍କାରେ ଦେଖୁନ୍, ବଡ଼ ସାଇଜ୍ ର ବି କୁର୍ତ୍ତି ମିଲି ଯାଉଛି ଦେଖୁନ୍। ଏଟା ବି ଦେଖୁନ୍, 48 ସାଇଜ୍ ଏ। ଆଉ ଇତାର ପ୍ରାଇସ୍ ବି ରହେବା ମାତ୍ର 700 ଟଙ୍କା। ବହୁତ ସୁନ୍ଦର ଅଛି ଦେଖୁନ୍, ମାତ୍ର 700 ଟଙ୍କା ଦେଖୁନ୍, 48 ସାଇଜ୍। ଆର୍ ସୁନ୍ଦର ସୁନ୍ଦର କଲେକ୍ସନ ମାନେ ଆଜି ଦେଖବାର୍ ଲାଗି ମିଲୁଛେ, ଯେନ୍ କଲେକ୍ସନ ମାନେ ଆପଣମାନେ ଦେଖୁନ୍ ସାର୍ ପସନ୍ଦ କରବେ, ଆଉ ଘିନବାର ମନ ଲାଗିଯିବା ହେନ୍ତା ହେନ୍ତା କଲେକ୍ସନ। ଏଟା ଦେଖୁନ୍, 46 ସାଇଜ୍ ଅଛେ। ଏଟାର ପ୍ରାଇସ୍ ବି ଅଛେ 700 ଟଙ୍କା। ବହୁତ ବଢ଼ିଆ ଅଛି ଦେଖୁନ୍, ମାତ୍ର 700 ଟଙ୍କା ଦେଖୁନ୍ ଆପଣମାନେ ପାଇଯିବେ। କେତେ ସୁନ୍ଦର। ଏଟା ଦେଖୁନ୍, 46, 48 ସାଇଜ୍ ରେ ଅଛେ। ଏଟାର ପ୍ରାଇସ୍ ବି ରହେବା 700 ଟଙ୍କା ଦେଖୁନ୍। ବହୁତ ବଢ଼ିଆ ଅଛି ଦେଖୁନ୍, ମାତ୍ର 700 ଟଙ୍କା ଦେଖୁନ୍। ଏଟାର ବ୍ୟାକ୍ ସାଇଡ୍ ରେ ହେନ୍ତା ବ୍ଲୁ କଲର ପଲେଇ ଆସବା। 700 ଟଙ୍କା ରହେବା। ବହୁତ ସୁନ୍ଦର ଅଛି କଲେକ୍ସନ, ମାତ୍ର ତାର ଦେଖୁନ୍, ଏଟା 50 ସାଇଜ୍ ବି ଆଭେଲେବଲ ଅଛେ। 700 ଟଙ୍କା ପଡ଼ବା 50 ସାଇଜ୍ ନେଲେ ବି। ଏଟା ବି ଦେଖୁନ୍, 48 ସାଇଜ୍ ଅଛେ। 48 ସାଇଜ୍ ଦେଖୁନ୍, କେତେ ବଢ଼ିଆ ସୁନ୍ଦର କଲେକ୍ସନ ଦେଖୁନ୍। ଏଟାର ପ୍ରାଇସ୍ ବି ରହେବା 700 ଟଙ୍କା ଦେଖୁନ୍। କେତେ ସୁନ୍ଦର ଦିଶୁଛେ, ତ ମୁଇଁ ତ 1200 କି 1400 କହେବେ ବୋଲେ ଦେଖୁନ୍, ମାତ୍ର 700 ଟଙ୍କା ଦେଖୁନ୍, ରେମଣ୍ଡା ଗାଁ ଅଞ୍ଜଲି ମେହେରଙ୍କ ଦୁକାନ ଗୁଟା ନେଇ ପାରବେ। ଯେନ୍ ମାନଙ୍କୁ ପସନ୍ଦ ଲାଗୁଛେ ଟିକେ ଜଲଦି ଜଲଦି ବୁକିଂ କରବେ। ଏତ୍କି ଶସ୍ତାରେ ଖୋଜି ଆସୁନ୍ କାହିଁ, ଏତ୍କି ଶସ୍ତାରେ ଏନ୍ତା ବଢ଼ିଆ ବଢ଼ିଆ କୁର୍ତ୍ତି ନା ପାନ୍ କାହିଁ, ଆଉ ତାଙ୍କରନୁ ମିଲୁଛେ, ଆପଣ ଏଟା ବି ଦେଖୁନ୍, 48 ସାଇଜ୍ ଅଛେ। 48 ସାଇଜ୍। ଆଉ ଏଟାର ପ୍ରାଇସ୍ ବି ରହେବା 700 ଟଙ୍କା। ବହୁତ ସୁନ୍ଦର ଅଛି ଦେଖୁନ୍, ମାତ୍ର 700 ଟଙ୍କା। ବୋଥ୍ ସାଇଡ୍ ରହେବା, ଏଟା ଯାହା ବି ଦେଖା ହଉଛି, 700 ଟଙ୍କା ରହେବା। 700 ଟଙ୍କା ଦେଖୁନ୍, ଆପଣମାନେ ପାଇଯିବେ କେତେ ସୁନ୍ଦର କଲେକ୍ସନ। ତାରପରେ ଦେଖମା। ଏଟା ବି ଦେଖୁନ୍, 48 ସାଇଜ୍ ରେ ଅଛେ। ଏଟାର ପ୍ରାଇସ୍ ବି ରହେବା 700 ଟଙ୍କା ଦେଖୁନ୍। 700 ଟଙ୍କା ଦେଖୁନ୍, ହାଫ ହାଫ ରେ ଅଛେ, କେତେ ବଢ଼ିଆ ହାଫ ହାଫ ରେ ଅଛେ। ନୂଆ ଡିଜାଇନ ରେ ଅଛେ ଦେଖୁନ୍, କେତେ ସୁନ୍ଦର ଲାଗୁଛେ କଲେକ୍ସନ। କଲର ମାନେ ଦେଖୁନ୍, ଆଉ ଏଟା ତ ମ୍ୟାଡମ ଆମେ ଫୁଲ ସ୍ପିଡ ରେ ଦେଖଉଛନ୍, ଆପଣମାନେ ଏଟାର ପୁରା ଭିଡିଓ ଫଟୋ ମାଗବେ ବେଲେ ଆପଣଙ୍କୁ ମିଲିଯିବା, ଯେନ୍ ମାନେ ଦେଖିକରି ଆପଣମାନେ ମଗାବା। ଏଟା ଦେଖୁନ୍, 50 ସାଇଜ୍ ରେ ଅଛେ। 50 ସାଇଜ୍ ଦେଖୁନ୍, କେତେ ବଡ଼ ସାଇଜ୍। ଏଟାର ପ୍ରାଇସ୍ ବି ରହେବା 700 ଟଙ୍କା। 700 ଟଙ୍କା ଦେଖୁନ୍, 50 ସାଇଜ୍ ଦେଖୁନ୍, ଖୋଜି ଆସୁନ୍ ବି କେନ୍ସି ଏରିଆ ନୁ ଆପଣମାନେ ନା ପାନ୍ ଏତ୍କି ଶସ୍ତା ଦେଖୁନ୍। ଯାହାକୁ ପସନ୍ଦ ଲାଗୁଛେ, ଯେନ୍ ସାଇଜର ମିଲୁଛେ, ଜଲଦି ଜଲଦି ବୁକିଂ କରୁନ୍। ଇତାର ଛୋଟ ସାଇଜ କହେଲେ ବି ମିଲିଯିବା, ବଡ଼ ସାଇଜ କହେଲେ ବି ମିଲିଯିବା, ଯେନ୍ଟା ଡ୍ରେସ ଆପଣଙ୍କୁ ପସନ୍ଦ ଲାଗୁଛେ। ଏଟା ବି ଦେଖୁନ୍, 46 ସାଇଜ ଅଛେ, ଇତାର ପ୍ରାଇସ୍ ବି ରହେବା 700 ଟଙ୍କା। ମାତ୍ର 700 ଟଙ୍କା ଦେଖୁନ୍। 46 ସାଇଜ। 46 ସାଇଜ। ଆପଣମାନେ ଦେଖୁଛନ୍ ରେମଣ୍ଡା ଗାଁ ମା ମହେଶ୍ୱରୀ ହ୍ୟାଣ୍ଡଲୁମ୍‌ରୁ, ଦୁକାନରୁ, ଯେନ୍ଟା କି ଓନର ହେଲେ ଅଞ୍ଜଲି ମେହେର। ଆଉ ଏଇଟା ଦେଖୁନ୍, କେତେ ଏଟା ବି ଦେଖୁନ୍, 46 ସାଇଜ ଅଛେ। 46 ସାଇଜ। ଆଉ ଇତାର ପ୍ରାଇସଟା ରହେବା 600 ଟଙ୍କା। ବହୁତ ସୁନ୍ଦର ଅଛେ। ଦେଖୁନ୍, ମାତ୍ର 600 ଟଙ୍କା। ଦେଖୁନ୍, କେତେ ବଢ଼ିଆ ସୁନ୍ଦର କଲେକ୍ସନ ଆପଣମାନେ ନେଇପାରବେ। ଏଇଟା ତ କୁର୍ତ୍ତି କଲେକ୍ସନ, ତାରପରେ ଆମେ କେତେ ହଁ, ଇହାଦେ ଛୁଆମାନଙ୍କର ଆମେ ସାମ୍ପଲ ହିସାବେ ଗୁଟେ ଦୁଇଟା ଦେଖିଦେମା। ବାକି ଦୁକାନକେ ଆଇଲେ ବହୁତ ସାରା ଅଛି ନା। ବହୁତ ସାରା କଲେକ୍ସନ ଦେଖବାର୍ କେ ପାଇବେ କି ଯେନ୍ ମାନେ ଫଟୋ ମାଗଲେ ବି ଦେଇଦେମୁ। ଫଟୋ ମାଗଲେ ବି। ଦେଖୁନ୍, ଏଇଟା 30 ସାଇଜ, 500 ଟଙ୍କା। ମାତ୍ର 500 ଟଙ୍କା। ଦେଖୁନ୍, ଛୁଆକର 30 ସାଇଜର ମିଲି ଯାଉଛେ। ଏଇଟା ବି ଦେଖୁନ୍, 30 ସାଇଜ ଆସବା। ମାତ୍ର 500 ଟଙ୍କା ରହେବା। ମାତ୍ର 500 ଟଙ୍କା। ଏଟା କେତେ ବର୍ଷ ଛୁଆକର ଲାଗି ଏଟା କି? ଏଇଟା 9-10 ବରଷ ଛୁଆର ଲାଗି 30 ସାଇଜ। 30 ସାଇଜ ଦେଖୁନ୍, ମିଲିଯିବା। ଦେଖୁନ୍, ସବୁ ସାଇଜର ଆଭେଲେବଲ ଅଛେ ବାକି ଦୁକାନରେ। ଏଇଟା ଦେଖୁନ୍, 7-8 ବରଷ ଛୁଆକେ ଲାଗବା। ଏଇଟା 28 ସାଇଜ, 500 ଟଙ୍କା। 28 ସାଇଜ, ମାତ୍ର 500 ଟଙ୍କା। ଦେଖୁନ୍, କେତେ ବଢ଼ିଆ ସମ୍ବଲପୁରୀ ସପ୍ତାର ଡିଜାଇନରେ କରାହେଇଛେ। ଏଇଟା ବି ଦେଖୁନ୍, 28 ସାଇଜ, 500 ଟଙ୍କା ଆସବା। ମାତ୍ର 500 ଟଙ୍କା। ଦେଖୁନ୍, 28। ଦେଖୁନ୍, କେନ୍ତା ଟିକଲି ସପ୍ତାର କାମ ଦୁହିଥିରେ କରାହେଇଛେ। ବହୁତ ସୁନ୍ଦର ଦିଶୁଛେ। ତାର ସିଲାନି ଦାମ ଏତ୍କି ନେଇଯିବେ, 400-500 ନେଇଯିବେ। ଦେଖୁନ୍, ଲେକିନ୍ ସମ୍ବଲପୁରୀ ହ୍ୟାଣ୍ଡଲୁମ୍ କପଡ଼ାର ଦେଖୁନ୍, ଆପଣମାନେ ପାଇଯାଉଛନ୍ କୁର୍ତ୍ତି ଡ୍ରେସ ମାନେ, ଆପଣମାନେ ଦେଖୁନ୍। ଏଇଟା ବି ଦେଖୁନ୍, 28 ସାଇଜ, 500 ଟଙ୍କା। ପୁତଲି ଡିଜାଇନ ଅଛେ, ମାତ୍ର 500 ଟଙ୍କା। ଏଇଟା ବି 28 ସାଇଜ ଆସବା, ଦେଖୁନ୍, 500 ଟଙ୍କା। ମାତ୍ର 500 ଟଙ୍କା। ଦେଖୁନ୍, 28 ସାଇଜ, କେତେ ସୁନ୍ଦର ଦିଶୁଛେ କଲେକ୍ସନ। ଆପଣମାନେ ପୁରା ଫଟୋ ମାଗବେ କି ଆପଣଙ୍କୁ ମିଲିଯିବା, ଯେନ୍ସି ଜାଗାନୁ ଆପଣ ଦେଖୁଛନ୍, ଯଦି ଆପଣମାନେ ଏଇଟା ଦେଖୁନ୍, 32 ସାଇଜ, 500 ଟଙ୍କା ରହେବା। 32 ସାଇଜର ଦେଖୁନ୍, ମାତ୍ର 500 ଟଙ୍କା। ବହୁତ ସୁନ୍ଦର ଦିଶୁଛେ ଦେଖୁନ୍ କଲେକ୍ସନ। ଆଜିର କଲେକ୍ସନ ପୁରା ମାନବାର ପଡ଼ବା। ଦେଖୁନ୍, ଛୁଆକର କଲେକ୍ସନ ବି ଏକ ସେ ଏକ ଆଭେଲେବଲ ଅଛେ। ଏଇଟା ଦେଖୁନ୍, 30 ସାଇଜ, 500 ଟଙ୍କା। 30 ସାଇଜ ମାତ୍ର 500 ଟଙ୍କା। ଦେଖୁନ୍, ଆପଣମାନେ ନେଇପାରବେ। ଏଇଟା ବି 30 ସାଇଜ ଅଛେ, 500 ଟଙ୍କା ଦେଖୁନ୍। ବହୁତ ସୁନ୍ଦର ଅଛେ ଦେଖୁନ୍, ମାତ୍ର 500 ଟଙ୍କା। ଦେଖୁନ୍, ଆପଣମାନେ ନେଇପାରବେ 30 ସାଇଜ। ଏଇଟା ଆପଣଙ୍କୁ ଖାଲି ସାମ୍ପଲ ହିସାବେ ଦେଖେଇଛନ୍, ଆପଣମାନେ ଭିଜିଟ କରଲେ ସବୁ କଲେକ୍ସନ ଦେଖିପାରବେ, ୟା ଫଟୋ ମାଗବେ ବେଲେ ଆପଣଙ୍କୁ ପୁରା ମିଲିଯିବା ଯେନ୍ ସାଇଜର କହିବେ। ଏଇଟା ଦେଖୁନ୍, 32 ସାଇଜ, 500 ଟଙ୍କା। ମାତ୍ର 500 ଟଙ୍କା। ଦେଖୁନ୍, 32 ସାଇଜ, ବହୁତ ସୁନ୍ଦର ଲାଗୁଛେ କଲେକ୍ସନଟା। ଏଇଟା 34 ସାଇଜ। 34 ସାଇଜ ବି ବହୁତ ସାରା କଲେକ୍ସନ ଅଛେ। ଦେଖୁନ୍, ଏଇଟା 500 ଟଙ୍କା ରହେବା। ମାତ୍ର 500 ଟଙ୍କା। 34 ସାଇଜ ବି। 34 ସାଇଜର କଲେକ୍ସନ। ଏଇଟା ବି ଦେଖୁନ୍, 34 ସାଇଜ ଅଛେ, 500 ଟଙ୍କା। ସପ୍ତା ଡିଜାଇନ ଦେଖୁନ୍, ମାତ୍ର 500 ଟଙ୍କା। ଡିଜାଇନ ଅଛେ। 34 ସାଇଜର ବହୁତ ସୁନ୍ଦର ଅଛେ, ମାତ୍ର 500 ଟଙ୍କାରେ କଲେକ୍ସନ ଦେଖୁନ୍। ଛୁଆକର କଲେକ୍ସନ ଏଇଟା ଆପଣମାନେ ଦେଖୁଥିଲେ, ତାର ଆଗରୁ ବଡ଼ମାନଙ୍କର କୁର୍ତ୍ତି। ତାରପରେ ଦେଖମା। ଇହାଦେ ଆମେ ଗାଉନ କଲେକ୍ସନ ଦେଖମା, ଦେଖୁନ୍। ଗାଉନ କଲେକ୍ସନ କିଛିଟା ଦେଖମା ଇହାଦେ। ଭିଡିଓ ଲମ୍ବା ହେଇଯାସି ବେଲେ ଆପଣଙ୍କୁ ଖାଲି ସାମ୍ପଲ ପିସ୍ ମାନେ କେତେ କିଛିଟା ଦେଖାସୁଁ, ତାକର ଯେତ୍କି ଷ୍ଟକ୍ ଅଛେ ଯେ ଆପଣମାନେ ଭାବି ବି ନା ପାରନ୍ ଏନ୍ତା ଏନ୍ତା କଲେକ୍ସନ ଏତ୍କି। ଦେଖୁନ୍, ଏଇଟା 44 ସାଇଜ ଅଛେ। ଆଉ ଇତାର ପ୍ରାଇସ୍ ରହେବା ମାତ୍ର 1000 ଟଙ୍କା, ଦେଖୁନ୍। 1000 ଟଙ୍କାରେ ଦେଖୁନ୍, 44 ସାଇଜର କେତେ ବଢ଼ିଆ ସୁନ୍ଦର ଗାଉନ କଲେକ୍ସନ ଦେଖୁନ୍, ଆପଣମାନେ ନେଇପାରବେ ରେମଣ୍ଡା ଗାଁ। ଦେଖୁନ୍, 1000 ଟଙ୍କା ରହେବା, 44 ସାଇଜ। 1000 ଟଙ୍କାରେ ଦେଖୁନ୍, କେତେ ବଢ଼ିଆ ସୁନ୍ଦର କଲେକ୍ସନ, କେତେ ବଢ଼ିଆ ସୁନ୍ଦର ଗାଉନ 1000 ଟଙ୍କାରେ। ହଁ। ତାରପରେ ଦେଖମା, ଏଇଟା ବି ଗାଉନ କଲେକ୍ସନ, ସବୁ ଜୁନିୟର କି ଗାଉନ କଲେକ୍ସନ ଦେଖାହେବା। ଦେଖୁନ୍, ଏଇଟା ବି 44 ସାଇଜ ଅଛେ। ଇତାର ପ୍ରାଇସ୍ ବି ରହେବା 1000 ଟଙ୍କା। ବହୁତ ସୁନ୍ଦର ଅଛେ। ଦେଖୁନ୍, ମାତ୍ର 1000 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ତାରପରେ ଦେଖମା। ଏଇଟା ଦେଖୁନ୍, 46 ସାଇଜରେ ଅଛେ ଗୁଟେ। ପର୍ପଲ କଲରରେ ଅଛେ, ପେପର ଡିଜାଇନ ଅଛେ। ଏତାର ପ୍ରାଇସ୍ ରହେବା 1100 ଟଙ୍କା। ମାତ୍ର 1100 ଟଙ୍କା। ଦେଖୁନ୍, ଆପଣମାନେ ନେଇପାରବେ 46 ସାଇଜ। ବହୁତ ସୁନ୍ଦର ଲାଗୁଛେ, ଜବରଦସ୍ତ ଲାଗୁଛେ କଲେକ୍ସନ। ତାରପରେ ଦେଖମା। ଏଟା ବି ଦେଖୁନ୍, 44 ସାଇଜ ଅଛେ। ମାତ୍ର 1000 ଟଙ୍କା ପଡ଼ବା। ବହୁତ ସୁନ୍ଦର ଅଛେ, ଦେଖୁନ୍, ମାତ୍ର 1000 ଟଙ୍କାରେ ଦେଖୁନ୍, ରାମା green colour. Rama green blue colour କମ୍ବିନେସନରେ ଅଛେ। ଆପଣମାନେ ଦେଖୁଛନ୍ ମା ମାହେଶ୍ୱରୀ ହ୍ୟାଣ୍ଡଲୁମ୍ ରେମୁଣ୍ଡା ଗାଁରୁ। ଏଟା ଦେଖୁନ୍, 40 ସାଇଜରେ ଅଛେ। ଏଟାର ପ୍ରାଇସ୍ ବି ଅଛେ 1000 ଟଙ୍କା। 1000 ଟଙ୍କାରେ ଦେଖୁନ୍, ବହୁତ ସୁନ୍ଦର ଅଛେ। 40 ସାଇଜ। 40 ସାଇଜ ଆପଣଙ୍କୁ ମିଲିଯିବା। ଦେଖୁନ୍, ସବୁ ସାଇଜର ଏଟା ଗାଉନ ଆଭେଲେବଲ ଅଛେ, ସବୁ କଲର ଆଭେଲେବଲ ଅଛେ, ବହୁତ ସାରା ଡିଜାଇନ ବି ଆଭେଲେବଲ ଅଛେ, ଯାହାକି ଏଟା ଦେଖୁନ୍, 46 ସାଇଜ ଆସବା। ଏଟାର ପ୍ରାଇସ୍ ରହେବା 1100 ଟଙ୍କା। ମାତ୍ର 1100 ଟଙ୍କା ଦେଖୁନ୍। 46 ସାଇଜ। 46 ସାଇଜର ସମ୍ବଲପୁରୀ ଗାଉନ। କାହିଁ ଖୁଜି ଆସୁନ୍, ଏତ୍କି ଶସ୍ତାରେ କାହିଁ ନା ମିଲେ। ଏଟା ହୋଲସେଲନୁ ବି ଆଉ ଶସ୍ତା ଦାମରେ ଏଟା ଆପଣମାନେ ଦେଖୁଛନ୍ ଗାଉନ କଲେକ୍ସନ। ଆଉ ଇନ ଶସ୍ତା କାହିଁ ନା ମିଲେ। 46 ସାଇଜ। 46 ସାଇଜ। ଏଟାର ପ୍ରାଇସ୍ ବି ରହେବା 1000 ଟଙ୍କା। ମଝିର ସପ୍ତାଟା ଦେଖୁନ୍, କେନ୍ତା ପୁରା ଦକ୍ କରୁଛେ, ପିନ୍ଧଲେ ବି ପୁରା ବଢ଼ିଆ ଦିଶବା। ଆର୍ ରେଟ୍ ବି ମାତ୍ର 1000 ଟଙ୍କାରେ ଦେଖୁନ୍, ବହୁତ ହି ଶସ୍ତା ଅଛେ। ଆର୍ ଏଟା ଦେଖୁନ୍ ସାର୍ ହି ପସନ୍ଦ କରବେ ହେନ୍ତା କଲେକ୍ସନ, ସ୍କ୍ରିନଶଟ କରି ଆପଣମାନେ ଏଟା ଅନଲାଇନ ଅର୍ଡର କରଲେ ଆପଣଙ୍କର ଘର ଯାକ ପହଞ୍ଚିଯିବା ସବୁ କଲେକ୍ସନ। ଏଟା ଦେଖୁନ୍, 44 ସାଇଜ, 1000 ଟଙ୍କା। 44 ସାଇଜ ମାତ୍ର 1000 ଟଙ୍କା। ଦେଖୁନ୍, ପୁରା ଧମାକା କଲେକ୍ସନ ଆପଣମାନେ ଦେଖବାର୍ ଲାଗି ପାଉଛନ୍ ରେମଣ୍ଡା ଗାଁନୁ। ଏଟା ଅନଲାଇନ ବି ନେଇ ପାରବେ ୟା ଅଫଲାଇନ ବି। ଏଟା ଦେଖୁନ୍, 42 ସାଇଜ୍ ଫ୍ରଣ୍ଟ କଟିଂ ପଲେଇ ଆସବା ଏଟା ଗାଉନ। ଆଉ ଇନୁ ଦେଖୁନ୍, ଫିତା ବି ଅଛେ ବାନ୍ଧବାରଟା। ଆଉ ଇତାର ପ୍ରାଇସ୍ ଟା ରହେବା ଦେଖୁନ୍ 1500 ଟଙ୍କା। ମାତ୍ର 1500 ଟଙ୍କା। ଦେଖୁନ୍ କେତେ ହେଭି ଡିଜାଇନ କଲେକ୍ସନ ଆପଣମାନେ ନେଇ ପାରବେ। ଆଉ କେନ୍ତା ବଟମ୍ ଟାଇପ୍ ର ଡିଜାଇନ କରାହେଇଛେ ଦେଖୁନ୍, ଫ୍ରଣ୍ଟ କଟିଂ ଟାଇପ୍ ର ଡିଜାଇନ ଅଛେ। ତାରପରେ ଦେଖୁନ୍, ଏଟା ବି ହେଇ ଟାଇପ୍ ର କଲେକ୍ସନ ହେ। ହଁ। ଏଟା ଡିଜାଇନ ପ୍ୟାଟର୍ନ ସବୁ ଅଲଗା। 42 ସାଇଜ୍ ହେ। ଆଉ ଇତାର ପ୍ରାଇସ୍ ଟା ରହେବା 1400 ଟଙ୍କା। ମାତ୍ର 1400 ଟଙ୍କା। ଦେଖୁନ୍ କେତେ ବଢ଼ିଆ ସୁନ୍ଦର କଲର ଅଛେ, 42 ସାଇଜ୍ ର ଆପଣମାନେ ନେଇ ପାରବେ ରେମଣ୍ଡା ଗାଉନ, ବହୁତ ହି ସୁନ୍ଦର ଲାଗୁଛେ। ଏଟା ଦେଖୁନ୍, 42 ସାଇଜ୍ ଅଛେ। ମଝିରେ କୋଣାର୍କ ଚକ୍ରର ଦିଆ ହେଇଛେ ଡିଜାଇନଟା। ଆଉ ଇତାର ପ୍ରାଇସ୍ ରହେବା 1300 ଟଙ୍କା। ବହୁତ ସୁନ୍ଦର ଅଛେ। ଦେଖୁନ୍, ମାତ୍ର 1300 ଟଙ୍କା ଦେଖୁନ୍ ଆପଣମାନେ ନେଇ ପାରବେ। ବହୁତ ସୁନ୍ଦର କଲେକ୍ସନ। ଏଟା 44 ସାଇଜ୍ ର ଅଛେ ଦେଖୁନ୍। ଇତାର ପ୍ରାଇସ୍ ଟା ଅଛେ 1400 ଟଙ୍କା। ଅଶ୍ୱିନୀର ଡିଜାଇନ ଅଛେ। ମାତ୍ର 1400 ଟଙ୍କା। ଦେଖୁନ୍ ଅଶ୍ୱିନୀର। 44 ସାଇଜ୍। 44 ସାଇଜ୍। ଘେର ବି ଦେଖୁନ୍ ପୁରା କେତେ ପୁରା ବଡ଼ ଘେର ଦିଆ ହେଇଛେ। ଆପଣମାନେ ନେଇ ପାରବେ। ବହୁତ ବଢ଼ିଆ ବଢ଼ିଆ କଲେକ୍ସନ ଦେଖବାର୍ ଲାଗି ମିଲୁଛେ, ବହୁତ ହି ବଢ଼ିଆ ଆଫୋର୍ଡେବଲ ପ୍ରାଇସ୍ ରେ। ଦେଖୁନ୍, ଏତ୍କି ଶସ୍ତାରେ ଆପଣମାନେ କାହିଁ ଏଟା ବି ଦେଖୁନ୍, 42 ସାଇଜ୍ ରେ ଅଛେ। 42 ସାଇଜ୍। ଇତାର ପ୍ରାଇସ୍ ଅଛେ 1400 ଟଙ୍କା। ମାତ୍ର 1400 ଟଙ୍କା। ଦେଖୁନ୍, ଏଥି ବି ଅମ୍ବ୍ରେଲା ଡିଜାଇନ ଅଛେ, ଫ୍ରଣ୍ଟ କଟିଂ ରେ ଅଛେ ଦେଖୁନ୍। ଆଉ ବହୁତ ସୁନ୍ଦର ସୁନ୍ଦର ଗାଉନ କଲେକ୍ସନ, ଏତ୍କି ବଢ଼ିଆ ବଢ଼ିଆ ଗାଉନ ଡିଜାଇନ କରିବେ ବୋଇଲେ ଆପଣମାନେ କିଛି ନାଇଁ ହେଲେ 2500, 3000 ନୁ କମ୍ ଖର୍ଚ୍ଚା ନାଇଁ। ଦେଖୁନ୍, 38 ସାଇଜ୍ ରେ ଅଛେ। 38 ସାଇଜ୍। ଏଟାର ପ୍ରାଇସ୍ ଅଛେ 1300 ଟଙ୍କା। ମାତ୍ର 1300 ଟଙ୍କା। ଦେଖୁନ୍, ରେଡିମେଡ୍ 38 ସାଇଜ୍ ଗାଉନ ଆପଣଙ୍କୁ ମିଳିଯାଉଛି 1300 ଟଙ୍କା। ଦେଖୁନ୍, ବହୁତ ବଢ଼ିଆ କଲେକ୍ସନ ଆଉ ବହୁତ ହି ବଢ଼ିଆ ପ୍ରାଇସ୍ ରେ ମିଲୁଛେ। ଆପଣମାନେ ଯଦି ବିହା ବରପନ ଆଗକେ ସିଜନ ଆସୁଛେ, ଏଭରୁ ରଖିଥଉନ୍, ତିହାର ବାର ସିଜନ ବି ଆସୁଛେ। ଏଟା ଦେଖୁନ୍, 42 ସାଇଜ୍ ରେ ଅଛେ। ଆଉ ଇତାର ପ୍ରାଇସ୍ ଟା ଅଛେ 1500 ଟଙ୍କା ଦେଖୁନ୍। 1500 ଟଙ୍କା ଦେଖୁନ୍, 42 ସାଇଜ୍। ହଁ। ରେଡ୍ ବ୍ଲାକ୍ କମ୍ବିନେସନ ରେ ଅଛେ। ଦେଖୁନ୍, 1500 ଟଙ୍କା। ମାତ୍ର 1500 ଟଙ୍କା। ଦେଖୁନ୍, ବହୁତ ବଢ଼ିଆ ଲାଗଲା କଲେକ୍ସନ, ବହୁତ ହି ସୁନ୍ଦର ଲାଗଲା କଲେକ୍ସନ। ଏଟା ଗୁଟେ ଦେଖୁନ୍, ବ୍ଲୁ ପିଙ୍କ ରେ ଅଛେ। ସ୍ୱସ୍ତିକ ଡିଜାଇନ ଅଛେ। ସ୍ୱସ୍ତିକ ଡିଜାଇନ ଆର୍ ସପ୍ଟା ଡିଜାଇନ ଅଛେ। ଆଉ ଇତାର ପ୍ରାଇସ୍ ଟା ଅଛେ ଦେଖୁନ୍ ମାତ୍ର 1300 ଟଙ୍କା। ଦେଖୁନ୍ କେତେ ବଢ଼ିଆ ସୁନ୍ଦର ଡିଜାଇନ। ତ ମୁଇଁ 1500, 1700 ହେଇଥିବା ଦେଖୁନ୍, 1300 ଟଙ୍କା ରହେବା। ଦେଖୁନ୍, ବହୁତ ହି ଶସ୍ତା ଅଛେ। 42 ସାଇଜ୍। 40 ସାଇଜ୍ ବି ଆଭେଲେବଲ, 44 ସାଇଜ୍ ବି ଆଭେଲେବଲ ଅଛେ। ତାରପରେ ଦେଖୁନ୍ ଇଟା। ଇଟା ଦେଖୁନ୍, 44 ସାଇଜ୍ ଅଛେ। ଆର୍ ଗଲା ଥର ଭାଇରାଲ କଲେକ୍ସନ। ହଁ, ଭାଇରାଲ କଲେକ୍ସନ। ଆଉ ଇତାର ପ୍ରାଇସ୍ ଟା ରହୁଛେ 1400 ଟଙ୍କା। ମାତ୍ର 1400 ଟଙ୍କା। ଦେଖୁନ୍ କେନ୍ତା ବଢ଼ିଆ ଡିଜାଇନର କରାହେଇଛେ, କେନ୍ତା କାମ କରାହେଇଛେ, ଆର୍ କେତେ ବଢ଼ିଆ କଲର ରେ ଅଛେ। ଦେଖୁନ୍, ଇ କଲେକ୍ସନ ଆପଣମାନେ କିଛି ନାହେଲେ ବି 4000 ରୁ 5000 ଖର୍ଚ୍ଚା ହେବା ଯଦି ଆପଣ ନିଜର ଡିଜାଇନ ରେ ଆପଣ ବନେଇ ବଲବେ, ଆଉ ଆପଣଙ୍କୁ ରେଡିମେଡ୍ ମିଲି ଯାଉଛେ ମାତ୍ର 1400 ଟଙ୍କା। ଦେଖୁନ୍, ତାର କଲର ଅପସନ ମାନେ ବି ଆଭେଲେବଲ ଅଛେ। ଦେଖୁନ୍, ରେଡ୍ ବ୍ଲାକ୍ ରେ କଲର ଅପସନ ଅଛେ। ଏଟା ଛୋଟ ବଡ଼ ସାଇଜ୍ ବି ଆଭେଲେବଲ ଅଛେ। ଛୋଟ ବଡ଼ ସାଇଜ୍ ବି ଆଭେଲେବଲ ଅଛେ। ଏଟା 42 ସାଇଜ୍। 42 ସାଇଜ୍। ଆଉ ଇତାର ପ୍ରାଇସ୍ ରହେବା 1300 ଟଙ୍କା ମାତ୍ର। ମାତ୍ର 1300 ଟଙ୍କା। ଦେଖୁନ୍ କେତେ ସୁନ୍ଦର କଲେକ୍ସନ, କେତେ ବଢ଼ିଆ କୁର୍ତ୍ତି ଦେଖୁନ୍ ଆପଣମାନେ ନେଇ ପାରବେ। ଦେଖୁନ୍, ଏଟା ରେଡ୍ ବ୍ଲାକ୍ ଆର୍ ରେଡ୍ ବ୍ଲୁ ରେ ଏଟା ପହଲା ଭିଡିଓ ରେ ଦେଖା ହଉଛେ ଏ କଲେକ୍ସନ ମାନେ, ଆଉ ପୁରା ବହୁତ ହେଭି ଡିଜାଇନ, ବହୁତ ହେଭି କ୍ୱାଲିଟି ରେ ବି ରହେବା କୁର୍ତ୍ତି ମାନେ। ଫାର୍ଷ୍ଟ ଟାଇମ୍ ଏଟା ଦେଖା ହଉଛେ, ଆପଣମାନେ ଦେଖୁଛନ୍, ଆଉ ଏତ୍କି ଶସ୍ତାରେ ବି ଆପଣମାନେ ଚ୍ୟାଲେଞ୍ଜ କାହିଁ ନା ପାନ୍। ଏଟା ଦେଖୁନ୍, 40 ସାଇଜ୍, 42 ସାଇଜ୍ ରେ ଅଛେ। ଇତାର ପ୍ରାଇସ୍ ବି ରହେବା 1300 ଟଙ୍କା। ମାତ୍ର 1300 ଟଙ୍କା। ଦେଖୁନ୍ କେତେ ବଢ଼ିଆ ସମ୍ବଲପୁରୀ କୁର୍ତ୍ତି। ଇତାର ବଡ଼ ଛୋଟ ଯେନ୍ ସାଇଜ୍ କହେଲେ ବି ମାଗଲେ ଦେଇଦେମୁ। ଯେନ୍ ସାଇଜ୍ କହେଲେ ବି ଆପଣଙ୍କୁ ମିଲିଯିବା। ଏଟା ଦେଖୁନ୍, ସବୁ ସାଇଜ୍ ଆଭେଲେବଲ ଅଛେ। ଆଉ ଏତ୍କି ହେଭି ଡିଜାଇନ ର ଡ୍ରେସ୍ ଆପଣମାନେ 3000, 4000, 5000 ଯାକ ବି ଖର୍ଚ୍ଚା ହେବା ଗୁଟେ ଗୁଟେ କୁର୍ତ୍ତି ସିଲାବେ ବେଲେ, ଇ ଗାଉନ ସିଲାବେ ବେଲେ, ହେଲେ ଆମର ରେମଣ୍ଡା ଗାଁ ଅଞ୍ଜଲି ମେହେର ମ୍ୟାଡମଙ୍କ ଦୁକାନରୁ ବହୁତ ହି ଶସ୍ତା ଦାମ, ମାତ୍ର 1300, 1400 ରେଞ୍ଜ ରେ। ଏଟା ଦେଖୁନ୍, ରାମା ଗ୍ରୀନ ଆଉ ବ୍ଲୁ କଲର ରେ ଅଛେ। 40, 42 ସାଇଜ୍, ଆଉ ଇତାର ପ୍ରାଇସ୍ ଟା ରହୁଛେ 1300 ଟଙ୍କା। ଦେଖୁନ୍, ମାତ୍ର 1300 ଟଙ୍କା। ଦେଖୁନ୍ କେତେ ସୁନ୍ଦର ଲାଗୁଛେ ଦେଖୁନ୍ କଲେକ୍ସନ ଟା। ଆଉ ଇଟା ତ ଆଜିର କଲେକ୍ସନ କିଛି ଏତ୍କି ହିଁ ଦେଖନୁ, ନା ତ କଲେକ୍ସନ ଆଉ ବି ବହୁତ ସାରା ଅଛେ। ସବୁ କଲେକ୍ସନ ତ ଆମେ ଭିଡିଓରେ ଶୋ ହିଁ କରି ନା ପାରୁ। ଯଦି ବି ଆଉ ଦେଖାମା, ଭିଡିଓ ଲମ୍ବା ହେଇଗଲେ ଆପଣମାନେ ବୋର୍ ହେଇଯିବେ। ସେଥିଲାଗି ବୋଲି ଯଦି ଆପଣ ଭିଜିଟ୍ କରିବେ ବେଲେ ତାଙ୍କର ଦୁକାନକେ ବହୁତ ସାରା କଲେକ୍ସନ ଦେଖିକି ନେଇପାରବେ। ତାଙ୍କର ଦୁକାନର ଆଡ୍ରେସ ଫେର୍ କହିଦଉଛେ, ରେମଣ୍ଡା, ରେମଣ୍ଡା ୟୁକୋ ବ୍ୟାଙ୍କ ପାଖେ ହିଁ ଦୁକାନ ଅଛେ। ଆଉ ଯଦି ବି ଆଡ୍ରେସ ତାକୁ ଜାନବାର୍ ଲାଗି ଅସୁବିଧା ହେବା, ତାଙ୍କର ଯେନ୍ ମୋବାଇଲ ନମ୍ବର ଦିଆହେଇଛେ, କଲ୍ କରବେ, ନିଜେ ଯାଇକରି ରିସିଭ୍ କରିକରି ଆନବେ। ଆଉ ଆପଣମାନେ ଏଇ ଦୁକାନେ ପହଞ୍ଚି ସବୁ କଲେକ୍ସନ ନିଜେ ନିଜେ ଦେଖି ଦେଖି ନେଇପାରବେ। ତ ଏଟା ଥିଲା ଯେନ୍ମାନେ ଦୁକାନକେ ଆସବେ, ଯେନ୍ମାନେ ଅନଲାଇନ୍ ମଗାବାର ଲାଗି ଚାହୁଁଛନ୍, ସବସେ ବେଷ୍ଟ ହେ ସ୍କ୍ରିନଶଟ କରୁନ୍, ଉପରେ ହ୍ୱାଟ୍ସଆପ୍ ନମ୍ବର ଦିଆହେଇଛେ, ଫଟୋ ପଠଉନ୍, ଆଡ୍ରେସ ପେମେଣ୍ଟ କରିକି ଆପଣମାନେ ଅନଲାଇନ୍ ବୁକିଂ କଲେ 3ରୁ 4 ଦିନ ଭିତରେ ଆପଣଙ୍କର ଘର ଯାଏ ଇ ସବୁ ଡ୍ରେସ୍ କୁର୍ତ୍ତି ମାନେ ପହଞ୍ଚି ଯିବା। ଆଉ ବି ଯଦି କେନ୍ସି ପ୍ରକାର ଡାଉଟ୍ ରହେଲା, ଅର୍ଡର ହିସାବେ ହଉ କି ଆପଣମାନେ ଗ୍ରୁପରେ ନେବାର ଲାଗି ଚାହୁଁଛନ୍ ବେଲେ ତାଙ୍କର ମୋବାଇଲ ନମ୍ବର କଣ୍ଟାକ୍ଟ କରୁନ୍, ଆପଣଙ୍କୁ ପୁରା ଡିଟେଲରେ ସବୁ ବୁଝେଇ ଦେବେ। ଆପଣମାନେ ଆସିକରି କଣ୍ଟାକ୍ଟ କରିକି ସବୁ କଲେକ୍ସନ ନିଜେ ନିଜେ ନେଇପାରବେ। ତ ଏଟା ଥିଲା ଆଜିର ଭିଡିଓ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକେ ପହଲା ଥର ଯେନ୍ ସବସ୍କ୍ରାଇବ୍ କରୁନ୍। ତ ଏ ଭିଡିଓ ଏଣ୍ଡ କର୍ମା, ଫେର୍ ନୂଆ ନେକ୍ସଟ ଭିଡିଓରେ। ଜୟ ମା ସମଲେଇ। ନମସ୍କାର।